ହାଇ ଫ୍ରେଣ୍ଡସ୍, ଇଟା ଦେଖୁନ୍, ଇଭିନିଂ ଟାଇମ୍ ହଉଛେ, ଇଟା ନୂଆଖାଇ ଦିନର ରାତି। ଆଉ ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଇଟା ଦେଖୁନ୍, ଇଭିନିଂ ଟାଇମ୍‌ର ଇଟା ବ୍ଲଗ୍ ଏ, ନୂଆଖାଇ ଦିନର ରାତି କହୁଁ। ତ ଖାନା ପିନା ଖାଇକରି ତ ପୁରା ଦୁଇପହର ବେଲା କହୁଁତିନି। ଆଉ ଇଟା ରାତିରେ ଫିର୍ ଖାନା ହଉଛେ ଖଲି ଦନା, ଯେନ୍ଟା ଖଲି ଦନାରେ ଖାଇ ପକଉଛୁ। ଆଉ ଭାଞ୍ଜି ଆଉ ତ ନେକ୍ସଟ ଦିନ, ମୁଁ କହିଲି ତାର ନେକ୍ସଟ ଦିନ ଆସବେ। ତ ଏଇଟା ଭିଡ଼ିଓଟା ବହୁତ ଲେଟ୍ ହେଇଯାଉଥିଲା, ତ ମୁଇଁ ଭାବଲି ଚାଲୁନ୍ ତ ଆପଣମାନକେ ଟିକେ ସେୟାର କରିଦେସି, ଭିଡ଼ିଓଟା ସବୁ ରହିଯାଉଛେ ସବୁ। ଆଉ ଦେହ ପାଇଁ ତ ଜାନୁଛନ୍ ଆପଣମାନେ ବି, ସବୁ କାମ ଜଲ୍ଦି ଜଲ୍ଦି ନ କରିକିନି ହେବାର୍ ନ। ଆଉ ଏଇଟା ଫିର୍ ରାତିରେ ଖାନା ପିନା ସରଲା, ତାରପରେ ଆର ଦିନ ଏଇଟା ଗଣେଶ ମୂର୍ତ୍ତି ବିସର୍ଜନ କରବାର୍ ଲାଗି ବାହାରିଥିଲେ ଗାଁର। ତ ଏଇଟା ଆମେ ବାହାରେ ଏଇଟା ଠିଆ ହେଇଛୁ, ଦର୍ଶନ କରିକିରି ପୂଜା କରମୁ। ତ ଇନେ ଦେଖୁନ୍, ଆମେ ଏଇଟା ୱେଟ୍ କରିଛୁଁ, ଆମର୍ ଆଡ଼େ ବି ଏଇଟା ନେଇକିରି ଆସବେ, ଭଗବାନକେ ଦର୍ଶନ ବି କରମୁ। ଆଉ ଏଇଟା ବିସର୍ଜନର ଟାଇମ୍ ଏ, ଯେତେବେଲେ ବିସର୍ଜନ କରସନ୍, ସବୁଆଡ଼େ ଏଇଟା ପ୍ରସେସନ୍ କରସନ୍, ସବୁଆଡ଼େ ବୁଲାସନ୍। ତ ଦେଖୁନ୍, ଇ ନୂଆଖାଇ ଆଉ ଗଣେଶ ପୂଜାଟା କିନି ବହୁତ ପୁରା ମାନେ କାଁ କହେସନ୍ କି ପୁରା ଭିଡ଼ ଭାଡ଼ରେ ହେସି, ଯେନ୍ଟା କି ପୂଜାଟା କହୁଁ। ନୂଆ ବି ଖାଇବେ ଆଉ ପୂଜା ବି କରବେ ବେଲେ ଆଉ କେନ୍ ଆଡ଼େ ଇଏ ହେବା। ତ ଫିର୍ ବି ଯାହା ବି ହଉ, ଯେତ୍କି ବି କରସନ୍ ବହୁତ ବଢ଼ିଆ ଲାଗ୍ସି, ଭଲ୍ ଲାଗ୍ସି। ଆଉ ପୂଜା ପାଠଟେ କରଲେ ଟିକେ ଶାନ୍ତି ମିଲସି, ଯାହା ବି ହଉ, ଗାଁରେ ହଉ, ଘରେ ହଉ, ଯେନେ ବି। ତ ଏଇନେ ଦେଖୁନ୍, ଆମେ ପୂଜା କର୍ମୁ କହିକିରି ସବୁ ଛୁଆମାନେ ଯେତ୍କି ଅଛନ୍ ଆମର୍ ପଡ଼ାର, ଗାଁର, ସମସ୍ତେ ଏଇଟା ନାଚୁଥିଲେ ଆଉ ଡିଜେ ସାଉଣ୍ଡ ଏଇଟା ନେଇକିରି ଆସିଛନ୍। ତ ଏଇଟା ବ୍ୟାକ୍ କରି କରିକିରି ଆସୁଛନ୍ ଆମର୍ ଆଡ଼େ। ଆଉ ଏଇଟା ନନି ଛୁଆ ମୁଇଁ ଏଇଟା ଠିଆ ହେଇଥିଲୁ ସେନେ, ସମସ୍ତେ ଏଇଟା ଦେଖବାର୍ ଲାଗି ବାହାରିଥିଲୁ ନ। ଆଉ ଜୁହାର ଜୁହାର ତ କହୁଁତିନି, ଏଇଟା ମାନେ ବାସି ତିଆସି ଏଇଟା ମାନୁଛନ୍ ନ, ଜୁହାର କରବାର୍ ଲାଗି। ଦେଖୁନ୍, ସମସ୍ତେ ପୁରା ଜୁହାର କରୁଛନ୍ ନୂଆଖାଇର। ଆଉ ଇଦି ନାଚୁଛନ୍ ବି ଆଉ ଜୁହାର ବି କରୁଛନ୍। ତ ଇ ମାହୋଲଟା ବହୁତ ବଢ଼ିଆ ଲାଗ୍ସି। ଆଉ ଗାଁ ଗହଲିରେ ଇ ସବୁ ଜିନିଷଟା କିନି ସବୁନୁ ମସ୍ତ ଲାଗ୍ସି। ଦେଖୁନ୍, ଟାଉନରେ ଇ ସବୁ ପଛେ ନି ହୁଏ, କିନ୍ତୁ ଆମର୍ ଗାଁ ମାନକେ ନା ବହୁତ ନୂଆଖାଇ ପର୍ବ ହେଲା ବହୁତ ବଢ଼ିଆ ଲାଗ୍ସି। ଆଉ ଇ ତିହାରଟା ଆମେ ସବୁବେଲେ ୱେଟ୍ କରିଥିସୁଁ, ନୂଆଖାଇଟା, ଗଣେଶ ପୂଜାଟା। ପୂଜାଟା ତ ଆଗରୁ ହେଇଯାଇସି ଦିନେର, ଲେକିନ୍ ବିସର୍ଜନ କରସନ୍ଟା ଦିନେ ଦୁଇ ଦିନ ବାଦ୍ କରସନ୍। ତ ଏଇଟା ତାର ଆର ଦିନ ଛାଡ଼ିକିରି କରିଛନ୍ ଏଇଟା ବିସର୍ଜନ। ତ ଇନେ ଦେଖୁନ୍, ମୁଇଁ ଇନେ ମୋବାଇଲ ଧରିଥିଲି, ତ ଇନେ ଜୁହାର ବି କରୁଛନ୍ ଆଉ ସିଆଡ଼େ ଯାଇ ଯାଇକିରି ଫିର୍ ନାଚୁଛନ୍ ନ। ତ ବହୁତ ଏନ୍ଜୟ କଲୁଁ, ଭଲ୍ ଲାଗଲା। ଆଉ ଏଇଟା ବହୁତ ଦିନ ହେଇଯାଇଥିଲା ନ, ବେଲେ ସେଥିଲାଗି ଭିଡ଼ିଓଟା ମୁଇଁ ଦେଇଦେସି କହିଲି, ଯେହେତୁ ଭିଡ଼ିଓ ତ ବନେଇଛେଁ, ବ୍ଲଗ୍ ବନାବାର୍ ତ ରିଜନ୍ ଇଟା। ଦେଖୁନ୍, ମୁଇଁ ଡେଲି ଦେବି କହିକିରି ବନାସି, ଲେକିନ୍ ନା ଦେଇ ନି ହୁଏ। କିଛି କାରଣ ହେନ୍ତା ଅଛି ଯେନ୍ଟା କି ଏଡ଼ିଟ୍ କରି ନି ପାରେ ମୁଇଁ। ଏଡ଼ିଟ୍ କରବାର୍ ଲାଗି ମତେ ସମୟ ବହୁତ ଦରକାର। ଆଉ କାଣା କରସି କାଣା ନି, ସେଟା ତ ଆପଣମାନେ ଜାନୁଥିବେ, କାଁଜେ କହିଲେ ଘରର୍ କାମ୍ ପ୍ଲସ୍ ମୋର୍ ଦେହେ ତ ଆପଣମାନେ ଜାନିଛନ୍, 3 ମାସ୍ ବି ନି ହେ ମୋର୍ CS ହେଇଛେ ଯେନ୍, ଟ୍ୟୁମର୍‌ର ଅପରେସନ୍। ତ 3 ମାସ୍ କେତେ ଭରି ଯିତା ହେଲେ ବି ମତେ ଟିକେ ଭଲ୍ ଲାଗତା। ମୁଇଁ ହେଥିର୍ ଲାଗି ଟିକେ ମୋର୍ ଶରୀରର, ମୋର୍ ଦେହର କେୟାର ବେଶୀ ନଉଛେଁ। ଆଉ ଭିଡ଼ିଓରେ ବହୁତ କମ୍ ଟାଇମ୍ ଦଉଛେଁ ମୁଇଁ, ଆପଣମାନେ ଜାନିଥିବେ। ପହିଲେ ମୋର୍ ଭିଡ଼ିଓ ଭଲ୍ ଚଲୁଥିଲା, ଏବେ ଟିକେ ଡାଉନ୍ ହେଇଯାଇଛେ। ଫିର୍ ବି ସର୍ଟରେ ମୁଇଁ ଦଉଛେଁ। ମୋର୍ ଇନଷ୍ଟା ଆଇଡି ହଉଛେ କୁମୁଦିନୀ89, ଆପଣମାନେ ଯାଇକିରି ଇନଷ୍ଟାରେ ଦେଖବେ। ଆଉ ଏଇଟା ଦେଖୁନ୍, ଏନେ ନନି ଛୁଆ ଏଇଟା ପୂଜା କରୁଛେ, ତ ଇନଷ୍ଟାରେ ମୁଇଁ ରିଲ୍ ମାନେ ଦେଇ ଦେଇଛେଁ। ତ ଏନେ ମୁଇଁ ବି ଦର୍ଶନ କରି ପକାଲି, ସମସ୍ତେ ଏଇଟା କରୁଛୁ, ମୁଇଁ ମୋବାଇଲ ଧରିଥିଲି ସେଥିଲାଗି। ଆଉ ଏନେ ଦର୍ଶନ କରି ସାରଲା। ଏଇଟା ଦେଖୁନ୍, ଟ୍ରାକ୍ଟର ଯେନ୍ ଅଛି, ଯେନ୍ ବିସର୍ଜନ କରସନ୍, ସେଟା ଦେଖୁନ୍ ଦୁଇଟା ମୂର୍ତ୍ତି ଅଛି, ଗୋଟେ ସ୍କୁଲର ଆଉ ଗୋଟେ ଗାଁର। ଏଇଟା ଗାଁରେ କରୁଥିଲେ ଏଇଟା ବି, ତ ଗୁଟେ ନେ ଦେଇକରି ଏଇଟା ବିସର୍ଜନ କରିବାର୍ ଲାଗି ନଉଛନ୍। ଆଉ ତ ଏଇଟା ନେଇକରି ଆସିଥିଲେ, ପ୍ରସାଦ ବି ଥିଲେ, ସମସ୍ତେ ଏଇଟା ପୂଜା ପାଠ ଆମେ କଲୁ। ଆଉ ବହୁତ ଭଲ୍ ଲାଗ୍ସି ଗଣପତି ବାପାର। ଆଉ ଆପଣମାନେ ତ ଆଗରୁ ଦେଖିଲେନ ମୋର୍ ସର୍ଟ ମାନେ। ତ ଏନେ ବାବୁ ବି ଥିଲା, ସମସ୍ତେ ଥିଲୁ। ଆଉ ଭାଞ୍ଜି ଆଉ ତ ଆସବେ ନେକ୍ସଟ ଡେ ଦିନ, ନୂଆଖାଇର ଆର ଦିନ ଛାଡ଼ିକିରି ତାର ଆର ଦିନ, ତ 2 ଦିନ ଛାଡ଼ିକିରି ଆସବେ ସେମାନେ ବି। ତାକର୍ ଘର୍ ଯାଇଛନ୍, ନାନୀ ଘର୍, ମୋର୍ ଡେଡ୍ ଶାଶ୍ ଘର୍। ସମସ୍ତେ ଆସିଛନ୍, ତ ନୂଆ ନୁଇ ଖାଇ ସାରବେ, ଗୁଟେ ଦିନ ରହେବେ ଆଉ ତାର ଆର ଦିନ ଆସବେ। ଆସବେ ଫେର୍ 3-4 ଦିନ ଆମର୍ ଆଡ଼େ, ତ ବହୁତ ଭଲ୍ ଲାଗ୍ସି, ଭରି ଯିସୁଁ, ଘର୍ ପୁରା ଫୁଲ୍ ହେଇଯିସୁଁ ଆଉ ବହୁତ ଏନ୍ଜୟମେଣ୍ଟ କରସୁଁ, ବହୁତ ଭଲ୍ ଲାଗ୍ସି। ହେଥିଲାଗି ମିସ୍ କରୁଥିସୁଁ ଆମେ ସବୁବେଲେ ନ ଭାଞ୍ଜି ଆଉ କି। ଆମର୍ ଘର୍ ଦେଖୁନ୍, ବେଶୀ ହେନ୍ତା କିହେ ହେନ୍ତା ଆସନ୍ତିନି, ଯିଏ ଆଏସି ନା, ସାଙ୍ଗେ ସାଙ୍ଗେ ପଲାସନ୍। ତ ଭାଞ୍ଜି ଆଉ ଆଇଲେ ଟିକେ 2-4 ଦିନ ରହିକିରି ଯିସନ୍, ତ ଟିକେ ଭଲ୍ ଲାଗ୍ସି। ଘରଟା ବି ଟିକେ ଛିନା ଛିନା ପଛେକା ଲାଗ୍ସି, ଲେକିନ୍ ଭରି ଯିସନ୍, ପୁରା ଘର୍ ଭରଲା ଲେଖେ ଲାଗ୍ସି। ବହୁତ ଏନ୍ଜୟ କରସୁଁ, ବହୁତ ସେ ଜିନିଷଟାକେ ଆମେ ସବୁବେଲେ ମିସ୍ କରୁଥିସୁଁ ଭାଞ୍ଜି ଆଉକେ। ତ ଭାଞ୍ଜି ଭଞ୍ଜା ସମସ୍ତେ ଇଟା ଏବେ ନାନୀ ଭେନେଇ ତାଙ୍କର୍ ସମସ୍ତେ ଆସ୍ବେ, ତ ବହୁତ ଏନ୍ଜୟ ହେବା ଆସ୍ଲେ। ତ ଏଇନେ ଦେଖୁନ୍, ପ୍ରସେସନ୍ ଚାଲିଛେନ। ନନି ଛୁଆ ଏଇଟା ଯାଇଥିଲେ ପୁରା ମାନେ ଯେତ୍କି ଦୂର୍ ପ୍ରସେସନ୍ କରଲେ, ଯେନ୍ ବିସର୍ଜନ କରବାର୍ ଲାଗି ନଉଥିଲେ, ତ ସେତ୍କି ଦୂର୍ ତକ୍ ଇମାନେ ଦେଖବାର୍ ଲାଗି ଯାଇଥିଲେ ନ। ମୁଇଁ ନି ଯାଇ, ଇଟା ମୋବାଇଲ୍ ନେଇକିରି ଯାଇଥିଲେ, ତ ଭିଡ଼ିଓ ସୁଟ୍ କରିଥିଲେ। ଦେଖୁନ୍, କେନ୍ ଟାଇପ୍ର ନାଚ୍ ନାଚୁଛନ୍ ଯେ ଆଉ କହୁଥିନି। ମୁଇଁ ସର୍ଟରେ ଦେଇ ଦେଇକିରି ପୁରା ଅଥା ହେଇକିରି ନୂଆ ହସି ହସିକିରି ବହୁତଟେ ହସିଛୁ ଆମେ ଇମାନଙ୍କର ଡ୍ୟାନ୍ସ ଦେଖିକିରି। ତ ଡାନ୍ସରେ ପୁରା ମାନେ ତାଙ୍କେ ପୁରା ଲାଗି ପଡ଼ିଛନ୍, ପୁରା କହୁଥିନି ପୁରା ବିଜି ହେଇଯାଇଛନ୍। ତ ଏନ୍ତା ସବୁ ଚାଲିଛେ ଆମର୍ ଗାଁର। ଏଇଟା ଥିଲା ଗଣେଶ ପୂଜା, ତ ବିସର୍ଜନ କହୁଁ। ତା ପୂଜାରଟା ତ ମୁଇଁ ଆପଣମାନକେ ସେୟାର କରି ନି ପାରିନ। ଆଉ ଇଥର କାଁ ହେଇଛେ ନା, ରୁଟି ପିଠା ବି ବିଲକୁଲ ବନେଇ ନି ପାରଲି ମୁଇଁ। ରୁଟି ପିଠା ବସିକିରି ବନେଇ ନି ହେଲା। ତ ଜାନିଛନ୍ ଆପଣମାନେ ବି, ନାନୀ ଆସ୍ଲେ ଆମେ ବନାମୁ ଭାବନୁ। ଆଉ ଖାନା ପିନା ତ ହେନ୍ତା ହିନ ଯେନ୍ ଦିନ ଇଏ ହେସି, ବେଶୀ ଖାବା ଲାଗି ମନ୍ ନି ଲାଗେ। ଇ ନୂଆଖାଇ ଦିନ ଇଟା ସେଟା ସବୁ ଖାଇଦେବେ ବେଲେ ଫିର୍ ବି ବନାବାର୍ ଲାଗି ପଡ଼୍ସି କହୁଁ, କମ୍ ବେଶୀ ତ ଯେନ୍ଟା ହେବା ଫିର୍ ବନାମା ନ କହିକିରି ହେଟା କହେଲେ ଆଉ ବନେଇଥିଲୁ ହେନ୍ତା କମ୍ ହିସାବରେ। ତ ମୁଇଁ ସବୁ ଭିଡ଼ିଓ ସୁଟ୍ କରି ନି ପାରିନ। ଆଉ ଯେତ୍କି ବି ଭିଡ଼ିଓ ସୁଟ୍ କରା ହେଇଛେ, ସେଟା ମୁଇଁ ଆପଣମାନକେ ସେୟାର କରିଛେଁ, ଦେଇଛେଁ ନୂଆ ଖାଇବାରର। ଆଉ ଇଟା ଦେଖୁନ୍, ଇଟା ଗଣେଶ ପୂଜାର ବିସର୍ଜନ ଟାଇମ୍ର ଇଟା ଭିଡ଼ିଓ ଏ। ତ ଭିଡ଼ିଓଟା କାଁଜେ ବେକାରରେ ରହେବା କହିକିରି ମୁଇଁ ଦେଇ ଦଉଛେଁ। ଆଉ ଇଟା ଦେଖୁନ୍, 4 ଦିନ, 3 ଦିନ ଛାଡ଼ି ଛାଡ଼ିକିରି ଗ୍ୟାପ୍ ହେଇଯାଉଛେ ଆଉ ଦଉଛେଁ ଭିଡ଼ିଓ ମାନେ। ତ କିଛି କାରଣ ଥିଲେ ସିନା ଯେ ଦେଇ ନି ହୁଏ, ତ ଆପଣମାନେ ତ ଜାନିଛନ୍, ଆଉ କାଣା କହେବି କହୁନ୍। ତ ଇନେ ଦେଖୁନ୍, ଛୁଆ ପିଲା ଯେତ୍କି ଅଛନ୍ ଗାଁର, ମାନେ ଲେଡ଼ିଜ୍ ଜେଣ୍ଟସ୍ ହେନ୍ତା କିଛି ନି, ଛୁଆମାନେ ବି ଇଟା ସମସ୍ତେ, ଝିଅ ଛୁଆମାନେ ବି ନାଚୁଛନ୍ ଆଉ ପୁଅ ପିଲାମାନେ ବି ନାଚୁଛନ୍। ସମସ୍ତେ ଇଟା ଲାଗି ପଡ଼ିକିରି ନାଚୁଛନ୍। ଭାଇ ବହେନ୍ ଲେଖି ସମସ୍ତେ ଆମର୍ ଗାଁରେ ରହେସନ୍। ଭଲ୍ ଲାଗ୍ସି, ଇ ମୋମେଣ୍ଟଟା ଗୁଟେ ଦେଖବାର୍ ଲାଗି ଗାଁ ଗହଲିରେ ମିଲ୍ସି। ବାକି ଟାଉନ୍ରେ ଇ ସବୁ ଜିନିଷ୍ ନି ହେଇପାରେ। ଟାଉନ୍ ମାନକେ ଦେଖୁନ୍, ପୁରା ବହୁତ କିଛି ଝମେଲା ଝାଣ୍ଟି କେତେ କଥା ହେସି, ଆମର୍ ଗାଁ ମାନକେ ହେତ୍କି ସବୁ ନି ହୁଏ। କିନ୍ତୁ ଲାଷ୍ଟରେ ଫିର୍ ବି ଝମେଲା ଟିକେ ହେଇଗଲା, ଯେନ୍ ଦିନ ବିସର୍ଜନ ହେଲା। ହେନ୍ତା କିଛି ନି, ଗାଁ ମାନେ ନିଜର୍ ନିଜର୍ ପିଲା ପିଲା ସାଙ୍ଗ ସାଙ୍ଗ ନ, ତ ସେଟା ବି ଟିକେ ମ୍ୟାଟର୍ଟା ଟିକେ ଅଲଗା ହେଇଯାଇଛେ। ହେଟା କାଁ କହେବି ମୁଇଁ ଆପଣମାନକେ, ଯାହା ବି ହେଇଛେ, ଯେନ୍ଟା ହେଇଛେ, ସେଟା ବି ସବୁ ସମାଧାନ ହେଇଯିବାନ ନିଜର୍ ନିଜର୍ ଉପରେ, ସାଙ୍ଗସାଥି ଉପରେ। ହେଟା କାଣା ହେନ୍ତା ଚଲସି, ହେସି ନ ହେନ୍ତା ଟିକେ ଟିକେ କହୁଥିଲୁ। ଆଉ ତ ଇନେ ଦେଖୁନ୍, ସବୁ ଇଟା ଭିଡ଼ିଓ ସୁଟ୍ କରିଛେ ନନି, ଇଟା ହସି ହସିକରି କହୁଥିଲି, ଇଟା ନାଚି ନାଚିକରି ପୁରା ବେହୋସ୍ ବି ହେଇଗଲେନ କେତେଟା, ତ ଜାନୁଛନ୍ ଆପଣମାନେ। ଆଉ କିଛି ଭିଡ଼ିଓ ବି ଇଥିନି ଦେଇ ଦେଖୁନ୍, ଖାଲି ଇଟା ପ୍ରସେସନ୍ର ଭିଡ଼ିଓଟା ମୁଇଁ ଦେଇ ଦେଇଛେ। ଆପଣମାନେ ବୋର୍ ହଉଛନ୍ ବେଲେ ସ୍କିପ୍ କରବେ ଆଉ ଦେଖବେ। ଆଉ ଏଖେନ୍ ଦେଖୁନ୍, ଇଥି ମୁଇଁ ଯଦି ଗାନା ଦେଇଦେବି ବେଲେ ଇଟା କପିରାଇଟ୍ ପଲେଇ ଆସ୍ବା, ସେଥିର୍ଲାଗି ମୁଇଁ ଭଏସ୍ ଓଭର୍ ଦେଇଦେବାର୍ ଲାଗି ପଡୁଛେ ମତେ। ଆଉ ଇଟା ଗାନା ଦେବାର୍ କଥା ଆକ୍ଚୁଆଲି, ତ ଭଲ୍ ଲାଗ୍ବା ଡ୍ୟାନ୍ସ ବେଲେ ଟିକେ। କପିରାଇଟ୍ ପଲେଇ ଆଏସି, ସେଥିର୍ଲାଗି ମୁଇଁ ନି ଦେବାର୍ ନୁ। ଆଉ ମା'ର ଦେହ ତ ହେନ୍ତା ହେନ ଟିକେ ଭଲ୍ ନ, ଫିର୍ ବି ଦେଖୁନ୍ ତାପନେ, ନୂଆଖାଇ ଲାଗି ପୁରା ଉଠିକିରି ସବୁ ବନାବୁନି କର୍ଲେ, ଖିରି ପୁରୀ ଯାହା ରାନ୍ଧବାର୍ କଥା ତାପନେ ରାନ୍ଧଲେ। ଆଉ ଯେତ୍କି ଦିନ୍ ମୁଇଁ ପାରୁଥିବି ନା, ସେତ୍କି ଦିନ୍ ମୁଇଁ କରବି କହେଲେ ମା। ଆଉ ତ ଦେଖୁନ୍, ବୁଢ଼ୀ ବୁଢ଼ା ଲୋକ୍ ହେଇଗଲେ ବି କାଁ ହେଲା, ଦେଖୁନ୍ ତାଙ୍କେ ସବୁବେଲେ ଗାଏ ଲାଗୁଥିସୁଁ, ସବୁବେଲେ ଶୁଇଛ କହେସୁଁ, ଉଠ ନ ବସ, ଇଆଡ଼େ ସିଆଡ଼େ ଟିକେ ଚାଲ ବୁଲ, ଭଲ୍ ଲାଗ୍ବା କହିକିରି କହେସୁଁ। ଆଉ ନନି ଛୁଆଗୁରା ବି ଗାଏ ଲାଗ୍ସନ୍, ଫିର୍ ବି ତାମାନେ ଦେଖୁନ୍ ଉଠନ୍ତିନି କିଛି ନି, ଶୁଇଥିସନ୍। ଲେକିନ୍ ଦେଖୁନ୍, ନୂଆଖାଇ ଗୁଟେ ଜିନିଷ୍ଟା ମାନେ କାଣା ଦେଖୁନ୍ ଜାନି ପାରୁଛନ୍। ନୂଆଖାଇ ଏ କହେଲା ବେଲ୍କେ ସେ ପୁରା ଗାଧିକିରି ସକାଲନୁ, ଆମେ ହେତ୍କି ଜଲ୍ଦି ନି ଗାଧିଥିଲୁ ନ, ତାପରେ ମୁଡ୍ ଧୁଇକିରି ଗାଧିକିରି ନୂଆ ଶାଢ଼ୀ ପିନ୍ଧିକିରି ପୁରା ଚୁଲ୍ହା ପାଖେ, ଆପଣମାନେ ତ ଦେଖଲେନ ସେ ଜିନିଷ୍ଟା। ଦେଖୁନ୍ ତ ବହୁତ ଭାବବାର୍ ଲାଗି ପଡୁଛେ, କାଁ କହେବେ ଆଉ, ବହୁତ ଭଲ୍ ଲାଗ୍ସି ଏନ୍ତା ମୋମେଣ୍ଟ ଆସ୍ଲେ କିନି। ଆଉ ହେତ୍କି ଦେଖୁନ୍ ନି ପାରବାର୍ ଲୋକ୍ ବି ଉଠିକିରି ସେ ନୂଆଖାଇର ସବୁ ସରଞ୍ଜାମ ପୁରା ତିଆରି କରି ପକଉଛନ୍। ଆଉ ତୁମେ ମାନେ ଯ ଜଲ୍ଦି ଗାଧ କହିକିରି କହୁଛନ୍, ତ ହେତ୍କି ସବୁ ବହୁତ ଖୁସି ଲାଗ୍ସି। ଏନ୍ତା ଆମର୍ ପରିବାରଟା ସବୁବେଲେ ମିଲିମିଶିକିରି ଥାଉଁ ଭଲ୍ ଏ। ତ ଇଟା ଦେଖୁନ୍, ଗଉଁଟିଆ, ଆମର୍ ଗାଁର ଯେନ୍ ଗଉଁଟିଆ ଅଛନ୍, ତାଙ୍କର୍ ଘର୍ ପାଖ୍କେ ବି ଇଟା ପଲେଇ ଯାଇଛନ୍। ଦେଖୁନ୍, ଛୁଆମାନେ ଏଠାନେ ଏଟା ଭିଡ଼ିଓ ସବୁ ବନଉଛନ୍ ନ, ମନ୍କେ ମନ୍ ସେମାନେ। ଇନେ ଦେଖୁନ୍, ନାଚ ଡେଗ ତାଙ୍କର୍ ଚାଲିଛେ ନ, ଆଉ ଟିକେ ହେଲେ ପୁରା ସେନେ ବିସର୍ଜନ କରବାର୍ ଲାଗି ନେବେ। ତ ଏନ୍ତା ସବୁ ଚାଲିଛେ କୁହନ୍ତୁ ନ। ଆଉ ଦଶହରା ମାସ୍ ତ ଏଖେନ୍ ଫେର୍ ପଲେଇ ଆସ୍ଲାନ, ଆଦେ ଏଖେନ୍ ଆସୁଛେ ଆଗ୍କେ ଆମର୍ ବିଶ୍ୱକର୍ମା ପୂଜା। ତ ଇ ତିହାର୍ ବାହାର୍ ମାନକେ ତ ସବୁବେଲେ ଲାଗିଛେ ନ ପୁରା। ତ ବିଶ୍ୱକର୍ମା ପୂଜାରଟା ବି ମୁଇଁ ଆପଣମାନକେ ଭିଡ଼ିଓ ଦେବି, ସେଟା ବି ଟିକେ ଫେର୍ ଲେଟ୍ ହେବା, ଦିନେ ଦୁଇ ଦିନ। ଆଉ ଏଇଟା ତ ଆଜ୍ ନ ବିଶ୍ୱକର୍ମା ପୂଜା ଅଛେ କହୁନ୍, ତ ଭିଡ଼ିଓ ସୁଟ୍ କରା ହେଇଛେ। ଆଉ ସେ ଭିଡ଼ିଓଟା ବି ନେକ୍ସଟ ଦେମା ଫିର୍। ଇଟା ଆଜ୍ ଅପଲୋଡ଼ କରବି ଭାବୁଛେ, ହଉଛେ ବେଲେ ଆପଣମାନକେ ସେୟାର କରବି ଆଜି ନ, ଆଉ ନାଇଲେ ଫିର୍ ଲେଟ୍ ବି ହେଇପାରେ, କିଛି ଗ୍ୟାରେଣ୍ଟି ନିନ, ଏଡ଼ିଟ୍ କରି ଦଉଛେ ବାକି। ତ ଏଇନେ ଦେଖୁନ୍, ଦଶହରା ମାସର୍ ଲାଗି ବି କିଛି ଘିନା ଘିନା ନିହା ହୁଏନ। ଦଶହରା ମାସେ ଏଖେନ୍ ଫିର୍ ନାନୀ ଆଉ ବି ଆସ୍ବେ, ଫିର୍ ଭାଞ୍ଜି ଆଉ ଆସ୍ବେ କି ନି ଯେ ତ କିଏ ଜାନେ, ଫିର୍ ବି ଆମେ ଭାବୁଛୁଁ ଆସ୍ବେ ବୋଲିକରି। ଆଉ ଏଇଥି ବହୁତ ଦିନ ରହିଲେ ଟିକେ ନୂଆଖାଇଥି ଭଲ୍ ଲାଗଲା। ସେ ଭିଡ଼ିଓ ବି ଆପଣମାନଙ୍କର ପାଖକେ ଆସ୍ବା ଫିର୍, ଆପଣମାନେ ଟିକେ ୱେଟ୍ କରିଥାଉନ୍। ଆଉ ଭିଡ଼ିଓ ମାନେ ସବୁ ମୋର୍ ମୂଲ୍ନୁ ଶେଷ୍ ଯାଏ ଦେଖିବେ ଆପଣମାନେ। ଆଉ ସପୋର୍ଟ ଟିକେ କରୁନ୍, ସପୋର୍ଟ କଲେ ଟିକେ ଭଲ୍ ଲାଗ୍ସି, ଆପଣମାନଙ୍କର ସପୋର୍ଟ ଦରକାର। ଆଉ ବହୁତ ଦିନୁ ମୁଇଁ ବି ଭିଡ଼ିଓ ସବୁ ମଝି ମଝିରେ ଗ୍ୟାପ୍ କରିଦଉଥିଲି, ନି ଦଉଥିଲି, ତ ଏବେ ଫିର୍ ହେନ୍ତା କହେସି ରେଗୁଲାର କରବି କହିକିରି। ଆଉ ଫିର୍ ଇଚ୍ଛାଟା ତ ଥିସି, ଲେକିନ୍ ନା ଏଡ଼ିଟ୍ କରି ନି ପାରେ, ସତ୍ କଥା କହିଲେ, ଆଉ ସେଥିର୍ଲାଗି ଭିଡ଼ିଓ ଦେଇ ନି ପାରେ। ସର୍ଟରେ ସବୁ ଦଉଛେନ ମୁଇଁ ଇନଷ୍ଟାରେ ଆଉ ମୋର୍ ଯେନ୍ ୟୁଟ୍ୟୁବରେ ଆପଣମାନେ ଦେଖୁଛନ୍ ଆଗରୁ। ତ ଇ ଭିଡ଼ିଓଟା ଦେଖୁନ୍, ମୁଇଁ ଆଏଜ୍ ନ ଇଟା ଅପଲୋଡ଼ କରବି। ଆଉ ଇଟା ଗଉଁଟିଆ ଘର୍ ଯେନ୍ ଅଛେ ଆମର୍, ଗଉଁଟିଆ କକା କହେସୁଁ, ତାଙ୍କର୍ ଘର୍ ବାଟେ ଇଟା ଅଛନ୍। ତ ଇନେ ଲାଷ୍ଟ ଏ, ଇନୁ ଆଉ ସିଆଡ଼େ ଘର୍ ମାନେ ନିନ, ଯେନ୍ଟା କି ବିସର୍ଜନ କରବେ ଆମର୍ ଗାଁର ଇଟା ମୁଡ଼ାନେ। ତ ଏତ୍କି ଦୂର୍ ଆପଣମାନେ ଭିଡ଼ିଓଟା ଦେଖିଲେ, ଆଉ ମୁନୁ ଶେଷ୍ ଯାଏ ଭିଡ଼ିଓ ଦେଖିଥିବେ ବୋଲିକରି ମୋର୍ ବି ଆଶା ଅଛେ। ଆଉ ଯଦି ବି ଦେଖିଛନ୍ ଆପଣମାନେ, ଯାହାକେ ବି ଭଲ୍ ଲାଗିଛେ, ତ ପ୍ଲିଜ୍ ଲାଇକ୍ ଗୁଟେ ଗୁଟେ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଗଣପତି ବାପ୍ପା ସମସ୍ତଙ୍କର ମନସ୍କାମନାଟା ପୂର୍ଣ୍ଣ କରବେ, ଯେନ୍ ଯେନ୍ ମାନେ ବି ଦେଖୁଛନ୍। ଆଉ କାହାରି କିଛି ଅସୁବିଧା ନି ହଉ, ସମସ୍ତେ ଭଲ୍ ଭଲରେ ରହୁନ୍। ତ ଏଇଟା ଚାଲିଛେ ନ, ଆଉ ଟିକେ ଡ୍ୟାନ୍ସ, ଏଇଟା ଲାଷ୍ଟ ବେଲେ ଆଉ ଟିକେ ଟିକେ ନାଚୁଛନ୍ ନ। ଆଉ ବର୍ଷା ବି ଠିକ୍ ହଉଥିଲା ନା, ତ ବହୁତ ବଢ଼ିଆ ଲାଗୁଥିଲା। ବର୍ଷା ବି ଟିକେ ଟିକେ ଦେଖୁନ୍ ହଉଛେ, ଆଉ ଏନ୍ତା ଟାଇମ୍ ଥି ବର୍ଷା ବି ପଡୁଛେ ବେଲେ ଆଉ ଟିକେ ଏନ୍ଜୟ କରୁଛନ୍ ନାଚବାର୍ରେ, ତାହାକେ ଆଉ ଟିକେ ଭଲ୍ ଲାଗୁଛେ। ତ ଏନ୍ତା ସବୁ ଚାଲିଛେ କହୁନ୍, ଗାଁ ଗହଲିର ମାହୋଲ ଦେଖୁନ୍ ଆପଣମାନେ, ଯେନ୍ ଯେନ୍ ମାନେ ଟାଉନ୍ରେ ଅଛନ୍ କେନ୍ତା ଲାଗ୍ସି ଆଉ ଗାଁରଟା କେନ୍ତା ଲାଗ୍ସି। ଗାଁରଟା ଗାଁ ଏ ଯେତେ ନି ହେଲେ ବି, ଆଉ ଗାଁର ପାନି, ମାଟି, ପବନ, ଯାହା ଖେତ୍ ଖଲା ବହୁତ ବଢ଼ିଆ ଲାଗ୍ସି। ଆଉ ନୂଆଖାଇର ବେଲେ ତ କହୁଥିନି, ଗାଁରେ ଆହୁରି ବଢ଼ିଆ ଲାଗ୍ସି। ଗାଁରେ ଦେଖୁନ୍, ସମସ୍ତଙ୍କର ଘର୍ ଯିବେ, ମୁଡ଼ିଆଟେ ମାରବେ, ଜୁହାରଟେ କରବେ, କେତେ ଖୁସି ଲାଗ୍ସି। ସମସ୍ତଙ୍କର ସାଙ୍ଗେ ମିଲିମିଶିକିରି ରହେବେ, ନୂଆ ଖାଇବାର୍ ବେଲେ ବି ସାଙ୍ଗେ ନୂଆ ଖାଇକିରି ଫିର୍ ଜୁହାର ଜୁହାର କରବେ, ବହୁତ ଭଲ୍ ଲାଗ୍ସି। ଇ ମୋମେଣ୍ଟଟା ଦେଖବାର୍ ଲାଗି ଗାଁ ଗହଲିରେ ମିଲ୍ସି। ତ ଇନେ ଦେଖୁନ୍, ଆଉ ଟିକେ ନାଚ୍ ହଉଛେ ନ। ତ ଆଜିର୍ ଭିଡ଼ିଓଟା ଆପଣମାନେ ଟିକେ ବୋରିଂ ବି ହେଇଥିବେ, ସବୁ ମୁଇଁ ଭଏସ୍ ଓଭର୍ ଦେଇ ଦେଇଛେଁ, କାଏଁଯେ କହିଲେ କପିରାଇଟ୍ ପଲେଇ ଆସ୍ବା କହିକିରି। ତ ଆପଣମାନେ ଭିଡ଼ିଓଟା ବହୁତ ଏନ୍ଜୟ କରିଥିବେ ବୋଲିକିରି ମୋର୍ ଆଶା ଅଛି, ଆଉ ଭଲ୍ ଲାଗିଥିବା ଆପଣମାନକେ ବୋଲିକିରି ମୋର୍ ଆଶା ଅଛି। ଯଦି ଭଲ୍ ଲାଗିଛେ ହେଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଆଜିର୍ ଭିଡ଼ିଓଟା ଏତ୍କିରେ ଏଣ୍ଡ କର୍ମା। ନେକ୍ସଟ ବ୍ଲଗ୍ରେ ଦେଖା ହେମା। ନୂଆଖାଇର ଯେନ୍ ଆସିଥିଲେ ନାନୀ ଆଉ ସମସ୍ତେ, ସେ ଭିଡ଼ିଓଟା ମୁଇଁ ଆପଣମାନକର୍ ପାଖକେ ସେୟାର କରବି। ତ ଆପଣମାନେ ୱେଟ୍ କରବେ, ଦେଖବେ ସେ ଭିଡ଼ିଓଟା ବି। ତ ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।